ମୁଇଁ ଆପଣମାନଙ୍କର ମାନସ ରଞ୍ଜନ ପଟେଲ, ଆପଣମାନଙ୍କର ଲାଗି ଫେର୍ ଥରେ ଗୁଟେ ନୂଆ କୋଶଲି କବିତା ନେଇକରି ଆସିଛେଁ। ତ କବିତାର କହବା ଆଗରୁ ମୁଇଁ ଆପଣଙ୍କୁ କିଛି ଦୁଇଟା ପଦ୍ ବୁଝେଇଦେମି କି ମୁଇଁ ଯେନ୍ଟା ଇ କବିତା ଲେଖିଛେଁ, ଇଟା କିଛି ବଡ଼ମାନଙ୍କର ବିରୋଧରେ ନାଇଁ କହବାର୍ କି ବଡ଼ ଯାହା ବି ହଉ, ଗୁଟେ ନେତା ହଉ, ଗୁଟେ କଳାକାର ହଉ, ଗୁଟେ ସମ୍ପାଦକ ହଉ, ଗୁଟେ ସଂଘ ହଉ, ଗୁଟେ କମ୍ପାନୀ ହଉ କି ଦୁନିଆରେ ଯେତେ ବି ଗୁଟେ ଲୋକ୍ ପ୍ରଚାର ଆସବାର୍ ଲୋକ୍ କିମ୍ବା ଗୁଟେ ବଡ଼ ଲୋକ୍, ତାକର୍ ବିରୋଧରେ ମୁଇଁ ନାଇଁ ଲେଖବାର୍ ଇଟା। ଇଟା ମୁଇଁ ଯେନ୍ଟା ଲେଖିଛେଁ ଯେ ସମାଜକେ କହବାକେ ଯାଉଛେଁ ଯେ ସାନ୍ ବଡ଼ ସବୁ ସମାନ ଏ। ଗୁଟେ ଛୋଟ୍ ଜିନିଷ୍ ଏକା ଦିନେ ନା ଦିନେ ବଡ଼ ହେଇକରି ବାହାରସି। ତ ବଡ଼ମାନକେ ଆମେ ଯେନ୍ତା ସମ୍ମାନ ଦେସୁଁ, ଛୋଟ୍ମାନକେ ଯଦି ହେନ୍ତା ସମ୍ମାନ ଦିଆଯିବା ବେଲେ ଛୋଟ୍ମାନକର୍ ଗୁଟେ ମନ୍ ଭିତରେ ଗୁଟେ ଉତ୍କର୍ଷ ହେଇକରି ସେମାନେ ଗୁଟେ ଆର୍ ଆଗକେ ବଢ଼ବାର୍ ପ୍ରତି ଧ୍ୟାନ ଦେବେ। ଆର୍ ସେମାନେ ଯଦି ଆଗକେ ବଢ଼ଲା ବେଲେ ଆମର୍ ସମାଜ ଉନ୍ନତି ହେବା, ଆମର୍ ଦେଶ୍ ଉନ୍ନତି ହେବା, ଇ ଆମର୍ ଜାତି ଉନ୍ନତି ହେବା ବୋଲି ମୋର୍ ଇଟା ଆଶା ଆର୍ ବିଶ୍ୱାସ। ତ ଆସୁନ୍ ଶୁନ୍ମା ମୋର୍ କବିତା। ମୋର୍ କବିତାର୍ ନାଁ ହେଲା, ଇଟା ତ ଆମର୍ ସମାଜର୍ ପ୍ରଥା, ଧାଇଁବ ତାର୍ ପଛେ, ଧାଇଁବ ତାର୍ ପଛେ। ତ ଆସୁନ୍ ଶୁନ୍ମା ମୋର୍ କବିତା। ସତ୍ କଥାଟେ କହୁଛେଁ, ଆରେ ଇଟା ତ ଗୁଟେ କଥା ସତ୍। ସତ୍ କଥାଟେ କହୁଛେଁ, ଆରେ ଇଟା ତ ଗୁଟେ କଥା ସତ୍। ଫଟୋ ଗୁଟେ ଦେଖିଲେ ବି ନରେନ୍ଦ୍ର ମୋଦି କି ନବୀନ ପଟ୍ଟନାୟକ ଦଉଥିବ ମତାମତ, ଦଉଥିବ ମତାମତ। ହେଲେ ଇ ଆମର୍ ଆଖର୍ ପାଖର୍ ନେତାମାନକେ ଦେଖିଲେ, ପାଖେ ଦେଖିଲେ ବି ନେଇନ ଇଜ୍ଜତ୍, ନେଇନ ଇଜ୍ଜତ୍। ହେ ଗୁଟେ ବି ମନୁଷ୍, ହେତାର୍ ବି ସମାନ ଅଛେ। ଦିନେ ହେ ବି ଲୋକ୍ ପ୍ରଚାରକେ ଆସଲେ ଧାଇଁବ ତାର୍ ପଛେ, ଧାଇଁବ ତାର୍ ପଛେ। ସାନ୍ ବଡ଼ ନେତା ମାନୁଥିସନ୍ ସଭେ, ଆରେ ସାନ୍ ବଡ଼ ନେତା ମାନୁଥିସନ୍ ସଭେ। ଇଠାନେ ମୋର୍ ଗୁଟେ ପଦ୍ ଧ୍ୟାନ ଦେଇକରି ଶୁନ ତ, ଇଠାନେ ମୋର୍ ଗୁଟେ ପଦ୍ ଧ୍ୟାନ ଦେଇକରି ଶୁନ ତ। ହେ ରାଷ୍ଟ୍ରପତି ଭି, ୱାର୍ଡ ମେମ୍ବର ଭି କରସନ୍ ସଭେ ନିଜର୍ ପଦବୀର୍ ଲାଗି ଶପଥ, ନିଜର୍ ପଦବୀର୍ ଲାଗି ଶପଥ। ହେ ଗୁଟେ ବି ମନୁଷ୍, ହେତାର୍ ବି ସମାନ ଅଛେ। ଦିନେ ହେ ବି ଲୋକ୍ ପ୍ରଚାର ଆସଲେ ଧାଇଁବ ତାର୍ ପଛେ, ଧାଇଁବ ତାର୍ ପଛେ। କଳାକାର ତ ଆଏ କଳାକାର, ଆରେ କଳାକାର ତ ଆଏ କଳାକାର। ସବୁ ତ ହେସନ୍ ନିଜର୍ କଲା ନେ ଲୋକ୍ ପ୍ରଚାର। ଆରେ ସବୁ ତ ହେସନ୍ ନିଜର୍ କଲା ନେ ଲୋକ୍ ପ୍ରଚାର। କେନ୍ ତରାକୁଟାର୍ କଳାକାରକେ ଯଦି ଦେଖବ, କେନ୍ ତରାକୁଟାର୍ କଳାକାରକେ ଯଦି ଦେଖବ, କହୁଥିବ ଭଲ୍ ଅଛେ। ଆର୍ ରୁକୁ ସୁନା କିଏ ଅସୀମା ପଣ୍ଡା ଆସଲେ ବେଲେ ଦେଖବାକେ ମରିଯିବ ପଛେ, ମରିଯିବ ପଛେ। ଆରେ ହେ ଗୁଟେ ବି ମନୁଷ୍, ହେତାର୍ ବି ସମାନ ଅଛେ। ଦିନେ ହେ ବି ଲୋକ୍ ପ୍ରଚାରକେ ଆସଲେ ଧାଇଁବ ତାର୍ ପଛେ, ଧାଇଁବ ତାର୍ ପଛେ। କେନ୍ ସଂଘର୍ ସମ୍ପାଦକକେ ଦେଖଲେ, କେନ୍ ସଂଘର୍ ସମ୍ପାଦକକେ ଦେଖଲେ, କରୁଥିବ ଜୁହାର, ଆରେ କରୁଥିବ ଜୁହାର, ଆର୍ ପଛଆଡ଼େ ନେଇନ ଇଜ୍ଜତ ତାହାର, ଆର୍ ପଛଆଡ଼େ ନେଇନ ଇଜ୍ଜତ ତାହାର। କେନ୍ ଛୋଟିଆର୍ କମ୍ପାନୀର୍ ମାଲିକ୍ ଯେତେ ଥାଉ ଝଲକ, କେନ୍ ଛୋଟିଆର୍ କମ୍ପାନୀର୍ ମାଲିକ୍ ଯେତେ ଥାଉ ଝଲକ, ଯେତେ ଦେଉଥାଉ ଇ ଲୋକମାନକେ ଅଫର୍, ନେଇ ପଡ଼େ ଫରକ, ନେଇ ପଡ଼େ ଫରକ। ଆରେ ହେ ଗୋଟେ ବି ମନୁଷ୍, ହେତାର୍ ବି ସମାନ ଅଛେ। ଦିନେ ହେ ବି ଲୋକ୍ ପ୍ରଚାର ଆସଲେ ଧାଇଁବ ତାର୍ ପଛେ, ଧାଇଁବ ତାର୍ ପଛେ। ତ ଶୁନଲେ ମୋର୍ କବିତା, କେନ୍ତା ଲାଗଲା କମେଣ୍ଟ କରି କରି ଜଣାବେ। ଆଉ ଆମର୍ ରାଜ୍ ୟୁଟ୍ୟୁବ୍ ଚ୍ୟାନେଲ୍ ମାନକେ ମୁଇଁ ଧନ୍ୟବାଦ ଦେବି କି ମୋର୍ ଗୁଟେ କବିତାକେ ସେମାନେ ଜାଗା ଦେଲେ। ଆରୁ ଆମର୍ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି, ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଦେଖବାର୍ ଲାଗି, କବିତା ମାନେ ଦେଖବାର୍ ଲାଗି ଇ ଆମର୍ ରାଜ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଧନ୍ୟବାଦ।